Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। ଆମେ ବି ଭଲ୍ ହେଇକରି ଅଛୁଁ। ଆଉ ଇଟା ଦେଖୁନ୍, ଆମେ ବାହାରି କରି ଆସିଛୁଁ। କାଏଁଯେ କି ମୋର୍ ଶାଶ୍ ଘରନୁ ଆମେ ଯାଇଥିଲୁ ଟିକେ ସମ୍ବଲପୁର ମୋର୍ ମାମୁଁ ଘରକେ। ତ ଇଟା ଆସୁଛୁଁ କାରରେ, ମୋର୍ ମାମୁଁ କାରରେ ଆମକୁ ଛାଡ଼ି ଦଉଛନ୍, ଝାରସୁଗୁଡ଼ା ରେଲୱେ ଷ୍ଟେସନରେ ଛାଡ଼ିଦେବେ। ତ ଇଟା ଦେଖି ପାରୁଥିବେ ବାହାର ସାଇଡର ଭ୍ୟୁ କେନ୍ତା ଅଛେ ଯେ। ତ ଦେଖୁନ୍, ଆପଣମାନେ ଭିଡିଓଟା ଏନ୍ଜୟ କରୁନ୍। ଆଉ ଇଟା ଝାରସୁଗୁଡ଼ା ଆସବାର ରାସ୍ତା ଏ, ରେଙ୍ଗାଲିନୁ ଝାରସୁଗୁଡ଼ା ଆସବାର ରାସ୍ତା ଏ। ତ ଦେଖୁନ୍ ଭିଡିଓଟାକେ ଆପଣମାନେ ଆଉ ଏନ୍ଜୟ କରୁନ୍। ଆଉ କାଁ ହେଲା ଯେ ମୁଇଁ ଭିଡିଓ ନି ଦେଉଥାଇ, ଆଗକେ ଆଗକେ ଆପଣମାନେ ଜାନିପାରବେ, ଭିଡିଓରେ ପୁରା କଣ୍ଟିନ୍ୟୁ ଥାଉନ୍। ତ ଇଟା ରେଲୱେ ଷ୍ଟେସନରେ ପହଞ୍ଚି ଗଲୁ। ତ ମୋର୍ ମାମୁଁ ଆମକୁ ଉତରେଇ ଦେଲେ ଆଉ ପଲାଲେ ବେଲେ ମୁଇଁ ଇଟା ଟିକେ ଆଦି ରେଲୱେ ଷ୍ଟେସନ ଟିକେ ଭିଡିଓ କରି ପକାସିଁ କହିକରି କହୁଥିଲି। ମୁଇଁ କାଲି କିଛି ବି ରେଡି ନି ହେଇ, ହରବର ଏତ୍କି ହେଲା ଯେ କିଛି ବି ରେଡି ନି ହେଇ ଆଉ ମୁଇଁ ହେନ୍ତାନ ପଲେଇ ଆସିଲି। ଦେଖିପାରୁଥିବେ ମୋର୍ ଚେହେରାରେ ମୁଇଁ କିଛି ବି ଟିକେ ନି ଲଗେଇ। ତ ଇଟା ଗୁଟେ କଲ୍ ଆସିଥିଲା ଯେ ସେମାନେ ଯାଇଛନ୍। ତ ଇଟା ଦେଖିପାରୁଥିବେ ରେଲୱେ ଷ୍ଟେସନର ପୁରା ଭ୍ୟୁ, ଇଟା ଝାରସୁଗୁଡ଼ାର ରେଲୱେ ଷ୍ଟେସନ ଏ। ତ ଏଛିନିକା ଆମର୍ ଟ୍ରେନ୍ କିନି ଥିଲା ବହୁତ ଲେଟ୍, ମାନେ 2 ଘଣ୍ଟା ଉପରେ ଲେଟ୍ ଥିଲା। ତ 9:30 ବଜେ ଆସବାରଟା 11 ବଜେ ପାଖାପାଖି ଆସଲା, ଟିକେ ଜଲ୍ଦି ଆସଲା। ତ ଖଡ଼ଗପୁର ଆମର୍ ପହଞ୍ଚିଲା ବେଲକେ 3.5 ଘଣ୍ଟା ତକ୍ ଲେଟ୍ ହେଇଯାଇଥିଲା କହୁନ୍ ତ। ଆମେ ଉତିରଲୁ 7 ବଜେ, 6:45 କି 7 ହେନ୍ତା ଥି ପହଞ୍ଚିଛୁଁ। ତ ଏଇଟା ମାଲଗାଡ଼ି ଯାଉଛି, ଦେଖୁଥିବେ। ଏଇଟା ଟ୍ରେନରେ ବସିଥିଲୁ, ଭ୍ୟୁଟା ମସ୍ତ ଦିଶୁଥିଲା। ତ ଟ୍ରେନରେ ବସି ସାରିଲା ପରେ ମୁଇଁ ଭାବିଲି ଚାଲୁନ୍ ଟିକେ ଭିଡିଓ କରିଦେସି, ଆପଣମାନଙ୍କର ସାଙ୍ଗେ ସେୟାର କରିଦେମି ବୋଲିକରି। ଆଉ ଭ୍ୟୁ ପୁରା ବହୁତ ସୁନ୍ଦର ଲାଗୁଥିଲା ଦେଖବାର୍ ଲାଗି ଏଇଟା। ଏଇଟା ରାଉରକେଲା ପାର ହେଲା ପରର ଭ୍ୟୁ ଏ କହୁନ୍ ତ। ରାଉରକେଲା ତକ୍ ମୁଇଁ କିଛି ବି ଭିଡିଓ ନି କରି, ଏଇଟା ରାଉରକେଲା ପାର ହେଲା ପରର ଭିଡିଓ। ତ ଦେଖୁନ୍, ଏଇଟା ବ୍ରିଜ ଗୁଟେ ବି ପଡି ଯାଇଛେ, ଛୁଟିଆ ଛୁଟିଆ ନଦୀ ମାନଙ୍କର। ତ ଆଉ ଆଜି ଠାନୁ ଆପଣମାନଙ୍କୁ କଣ୍ଟିନ୍ୟୁ ଭିଡିଓ ମିଲବା, ଆପଣମାନେ ଭିଡିଓରେ ଜୁଡ଼ି ହେଇକରି ଥାଉନ୍ ଯେ ଜାନବେ ସବୁ। ଆଉ ଏଇଟା ଦେଖୁନ୍, ମୁଇଁ ସାମ୍ନାରେ ବି ଟିକେ ଭିଡିଓ କରିଦେଇଥିଲି। ତ ଭିଡିଓଟା ଦେଖୁନ୍, ଆପଣମାନେ ଏନ୍ଜୟ କରୁନ୍, କାଣା କହେମି ଆଉ କହୁନ୍, ଏତ୍କି ବଡ଼ ଅସୁବିଧା ହେଇଯାଇଥିଲା। Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଜି କେନ୍ ବାର ଗା? ଆଜି ହଉଛେ ମଙ୍ଗଳବାର। ତ ଆଜି ମଙ୍ଗଳବାର, ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା ଏଠାନୁ। ତ ଚାଲୁନ୍ ଆଜିର ଭିଡିଓଟା ଏଇନା ଷ୍ଟାର୍ଟ କରିଦେମା। ଆଉ ଏତେ ଦିନ ହେଲା କାଁ ହେଲେ ଭିଡିଓ ନି ଆସୁଥାଇ, କାଣା ସବୁ ମୁଇଁ ଆପଣମାନଙ୍କୁ କହେମି ଧୀରେ ଧୀରେ। କ୍ଲିୟରରେ ତ କହି ନି ପାରେ, ବାକି ଜଷ୍ଟ ଏନ୍ତା ଟିକେ ଟିକେ କହେମି, ଆପଣମାନେ ବୁଝିଯିବେ। କାଁ ହେଲା ଯେ କି ମାନେ ଘରକେ ଗଲୁଁ, ତାରପରେ ମୋର୍ ମାମୁଁର ବିହାଘର ହେଲା, ସବୁ ଠିକ୍ ଠାକ୍ ହେଲା। ତାରପରେ ସମସ୍ତଙ୍କୁ ଟିକେ ଟାଇମ୍ ଦେବାର୍ ଲାଗି ପଡ଼ଲା। କହୁନ୍ ତ ଘରକେ ଗଲେ ଏନ୍ତା ହିଁ କରି ଖାଲି ଭିଡିଓରେ ତ ମାନେ ଖାଲି ସବୁବେଲେ ଭିଡିଓରେ ରହି ନି ପାର ନା, ତ ସେଥିର୍ଲାଗି ବୋଲିକରି ଭିଡିଓ ଆସି ନି ପାରୁଥିଲା। ଆଉ ଗୁଟେ ବଡ଼ ପ୍ରୋବ୍ଲେମଟେ ବି ହେଇଯାଇଛେ, ମାନେ ଜଣେ ଏକ୍ସପାୟାର କରି ଯାଇଛନ୍ କହୁନ୍ ତ। ସେଟା ମୁଇଁ ନାଁ ନି କହେ କାହାରିର୍ ବି ସୋସିଆଲ ମିଡିଆରେ, କାଏଁଯେ କି ସମସ୍ତେ କହେବେ। ତ ସେଥିର୍ଲାଗି ମୁଇଁ ନି କହେ, ଆମର୍ ନିଜର୍ ଲୋକ୍ ହିଆନ୍ ସେଟା। ତ ସେଥିର୍ଲାଗି କାହାରିର୍ ମନ୍ ବି ଭଲ୍ ନିନ, ସେଥିର୍ଲାଗି ମୁଇଁ ଭିଡିଓ ବି ନି ଦଉଥାଇ। ତ ଚାଲୁନ୍ ଆଜି ଠାନୁ କଣ୍ଟିନ୍ୟୁ ଭିଡିଓ ଦେମି। ଆଉ ଆମେ ଘର୍ ଯାଇକରି ଆସ୍ଲୁନ, ଏଇଟା ଦେଖିପାରୁଥିବେ ମୁଇଁ ଆମର୍ ଇଠାନେ ଅଛେଁ, ମାନେ ଖଡ଼ଗପୁରରେ। ତ ଆମେ ଘର୍ ଯାଇକରି ବି ପଲେଇ ଆସ୍ଲୁନ। ତ ଆଗ୍କେ ଆଗ୍କେ ଆପଣମାନଙ୍କୁ ମୋର୍ ମାମୁଁର ହଲ୍ଦି ଆଉ ବରାତିର ଭିଡିଓ ମିଲବା। ବିହାର ରାତି ମୁଇଁ ନି ରହି କହୁନ୍ ତ, ବରାତି ଯାଇଥିଲୁ ବାକି ନି ରହି। ଦେଖ, ବରାତି ଯିବ ଯେ ପାସ୍ ବି ଏ, ପାସ୍ ହିଁ ଥିଲା। ତ ସେଥିର୍ଲାଗି ମାନେ କହେଲେ ଚାଲ ପଲାମା କହେଲେ, ତ ମୁଇଁ ପଲେଇ ଆସ୍ଲି ଫୁଲ୍ ବିହାର ଭିଡିଓ ନି କରି। ଆଉ କିନି, ତାକର୍ ମୋର୍ ମାମୁଁର ରିସେପସନ୍ ଦିନ ନ ସେଟା ହେଇଛି କହୁନ୍ ତ, ଯେନ୍ ମାନେ ଏକ୍ସପାୟାର କଲେ ସେମାନେ, ମାନେ ମୋର୍ ମାମୁଁର ସେଦିନ ରିସେପସନ୍ ଥିଲା, ତ କାହାରିର୍ ବି ମନ୍ ଭଲ୍ ନି ଥାଇ, ସେଥିର୍ଲାଗି ମୁଇଁ ଆଦି ନି କରି ଭିଡିଓ, କମ୍ କମ୍ କରିଛେଁ। ଯଦି ମୁଇଁ କରିଛେଁ, କିନ୍ତୁ ମତେ ତ ୟାଦ୍ ନି ହେବାର୍ ମୁଇଁ କରିଛେଁ ଲେଖେ ଏଇ ରିସେପସନ୍ ଦିନଟା କହୁନ୍ ତ। କାହାରିର୍ ବି ମନର୍ ଶାନ୍ତି ନି, କିଛି ନି, ଆଉ କାଣା ସେଟା କରବ କହୁନ୍। ସେଥିର୍ଲାଗି ବୋଲିକରି ମୁଇଁ ଆଉ ଭିଡିଓ ନି କରି। ମନ୍ ଭଲ୍ ଥିତା ହେଲେ କିନି ପୁରା ମାନେ ଭଲ୍ ଲାଗିଥିତା, ମନ୍ଟା ଭଲ୍ ନି ଥାଇ ଆଉ କାଣା। ତଥାପି ବି ଯଦି ମନେ ଥିବା ଟିକେ କିଛି ତ ମୁଇଁ ସେୟାର କରିଦେମି। ତ ଆଜିର୍ ଭିଡିଓଟା ବହୁତ ଛୋଟ୍ ହେବା, ମୁଇଁ ଖାଲି କଥା ଲାଗୁଛେଁ। ତ ଆଉ କାଁ କହେମି କହୁନ୍, ମନ୍ ବି କାହାରିର୍ ଭଲ୍ ନିନ। ଆମେ ଘର୍ ଯାଇକରି କାଲ୍କା ଆସ୍ଲୁ। ତ ଆସବାର ଭିଡିଓଟା ବି ମୁଇଁ ଏଥି ଦେଇ ଦେଇଥିମି, କାଏଁ କି ଟିକେ ଟିକେ କରିଛେଁ ନା ଗୁଟେ ଗୁଟେ କ୍ଲିପ୍, ସେଥିର୍ଲାଗି ବୋଲିକରି ତ ଏଡ୍ କରିଦେମି। ତ ଚଲୁନ୍, ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ଆଉ ଆମର ସାଙ୍ଗେ ଯୁଡ଼ି ହେଇକି ରହିଥାଅ ଯେ ମୁଇଁ ଆଗକେ ଆଗକେ କାଣା ଭିଡିଓ ଦେମି, ଆପଣମାନେ ଜାଣିପାରବେ। ମୋର୍ ଚେହେରା କେନ୍ତା ହେଇଯାଇଛେ ଦେଖୁନ୍, ପୁରା ବେକାର। ଇଟା ତ ଖାଲି ଏନ୍ତାଟା ବାହାରୁଛେ, କାଁ ହେଲା ଯେ କିଏ ଜାନିଛେ। ତ ଚାଲୁନ୍, ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ଆପଣମାନେ ଭିଡିଓଟା ଦେଖୁନ୍, ମୁଇଁ ସେ ଭିଡିଓ ମାନକେ ଇନ ଏଡ୍ କରିଦଉଛେଁ, ଆଉ ଭଏସ ଓଭରରେ ଆପଣମାନଙ୍କର ସାଙ୍ଗେ କଥା ହେଇଯିମି କହୁନ୍ ତ ଆସବାର ଭିଡିଓଟା। ତ ଚାଲୁନ୍।